ଜୁହାର୍, ଜେ ମା ସମଲେଇ। ହୀରାକୁଦର ଡ୍ୟାମ୍ ଯେନ୍ ଖୋଲିଛେ, ସେଥିର୍ ଲାଗି ଆମର୍ ମହାନଦୀ ଦେଖ କେତେ ପୁରା ବହୁତଟେ ପାନି ଭରି ଯାଇଛେ। ତ ସେଥିର୍ ଲାଗି ଦେଖବାର୍ ଲାଗି ଆଜି ଆଇଛେଁ ଆର୍ ଆପଣମାନକେ ବି ଦେଖାବାର୍କେ ଚାହୁଁଛେଁ। ପୁରା ସବୁଆଡ଼େ, ଇଆଡ଼େ ନେଇକିନା ସେ ଚାହାରପୁର୍ ସେ ଆଡ଼କେ ସବୁଆଡ଼େ ପାନି ଭରି ଯାଇଛେ। ଏଟା ବ୍ରିଜ୍ ଉପରୁ ଦେଖଉଛେଁ, ପୁରା ସବୁଆଡ଼େ ଦେଖ ପାନି କେନ୍ତା ଭରିଛେ। ଆଉ ଇଟା ଦେଖି ଯିବାର୍ ଲାଗି ସମସ୍ତେ ହୀରାକୁଦକେ ବି ଯାଉଛନ୍, ଆଉ ଇ ଜାଗାକେ ବି ବୁଲି ଆଉଛନ୍। ପାନି, ବହୁତ ସାରା ପାନି। ଗେଟ୍ ଖୋଲି ଦେଇଛେ ତ ହେଥିର୍ ଲାଗି ପାନି। ଇ ଯେନ୍ ବ୍ରିଜ୍ ତଲେ ଇନ ରିଲ୍ସ ଭିଡିଓ ମାନେ ବନାସନ୍, ଲେକିନ୍ ଇହାଛେନ୍ ପାନି ଭରି ଯାଇଛେ ତ ହେନୁ ସେ ବନାବା ନାଇଁ। ଆଉ ସିଆଡ଼କେ ଚାଁରପୁର୍ ବ୍ରିଜ୍ ପୁରା ତ ଟିପ୍ ଟିପ୍ କରୁଛେ ଚାଁରପୁର୍ ବ୍ରିଜ୍ ପାନିରେ। ବହୁତ ପାନି। ଆଉ ସେନୁ ଇ ଉପରୁ ସେ ପିଲାମାନେ କେନ୍ତା ଡେଗଉଛନ୍। ସେ ନଦୀରେ କେତେ ପାନି ଅଛେ, ଫିର୍ ଭି ଡେଗଉଛନ୍। ଇ ଉପରୁ ସେ ଦେଖ। ଆଉ ଇଟା ସମ୍ବଲପୁର ରିଙ୍ଗ ରୋଡ, ଆର୍ ସିଆଡ଼େ ମହାନଦୀ, ଆର୍ ଇଆଡ଼େ ସମଲେଇ ମନ୍ଦିର ଅଛେ। ଇନିକେ ଦେଖବାର୍ ଲାଗି ବହୁତ ଲୋକ୍ ଆଉଛନ୍ ବାହାରୁ ବାହାରୁ। ଇହାଛେନ୍ ବହୁତ ସୁନ୍ଦର ବି ଦେଖୁଛେ ଆଉ ବ୍ଲଗ୍ସ, ଭିଡିଓ, ଫଟୋ ଲାଗି ସମସ୍ତେ ଆଉଛନ୍। ଏନି ଟାଇମ୍ ଭିଡ଼ ଅଛେ ଇ ମନ୍ଦିରଟା। ଆଉ ଇଟା ସେ ରାସ୍ତାରେ ଯାଉଥିଲୁ ବୋଲେ ସେ ପାଖର ସେ ବ୍ରିଜ୍ ମୁଇଁ ଯେନ୍ ଠିଆ ହେଇଥିଲି, ସେ ତାର୍ ତଲେ ଏତ୍କି ପାନି ଭରି ଯାଇଛେ। ଆଉ ଇଟା ସବୁ ଗାର୍ଡେନ ବନେଇ ଦେଇଛନ୍ ସୁନ୍ଦର ଦେଖବାର୍ ଲାଗି। ବଢ଼ିଆ ବଢ଼ିଆ ଗଛ୍ ମାନେ ବି ସେନ ଲଗେଇଛନ୍ ସମଲେଇ ମନ୍ଦିର୍ ପାଖେ।